ହ୍ୟାଲୋ ଗାଇସ୍, ଆଉ ଆମେ ଆଜି ଆସିଛୁଁ କୁରେବଗା ଜଙ୍ଗଲକେ ଗଣେଶ ପୂଜା ଲାଗି ସରଗି ପତର ତୁଲି। ଆଉ ଦେଖାମୁ ବ୍ଲଗ୍‌ରେ କିଏ କିଏ ଆସିଛୁଁ, ସବୁ ଦେଖାମୁ ଭିଡ଼ିଓରେ। ଆଉ ଦେଖି ପାରୁଥିବେ ଜଙ୍ଗଲ ଭିତରୁ କିଏ ବାହାରୁଛନ୍, ଏଇଟା ଦେଖ ମହେଶ। ଆଉ କେଡ଼େ କେଡ଼େ ଡାଲ ତୁଲି କରି ଆନୁଛନ୍ ଏଇଟା। ଦେଖି ପାରୁଥିବେ ପତର ଚୁଲା ଚାଲିଛେ ଏଇଟା। ହ୍ୟାଲୋ ଗାଇସ୍, ଏଟା ଦେଖି ପାରୁଥିବେ ଆମେ ଏଟା ସରଗି ପତର ତୁଲୁଛୁ। ଦନା ବନା। ଆମେ ଇଟା ବସ୍ତା ତୁଲୁନ୍ ତୁଲୁନ୍ ତିନ୍ ବସ୍ତା ତୁଲୁନ୍। ଟିକେ ଆମକୁ ବହୁତ ମଜା ଲାଗୁଛେ ପତର ତୁଲବାର୍ ଲାଗି, କାଏଁ କି ଗଣେଶ ପୂଜା। ବର୍ଷା ମାସର ଦିନ। ଆଉ କେତେ ଦିନ ଅଛେ ଗଣେଶ ପୂଜା? ଆଉ ମାତ୍ର ଗନି ଗନି 28 ଦିନ। ଆଉ 28 ଦିନ ଅଛେ। ଆଉ ଏଥର ଭାଗ୍ୟବଶତଃ କର୍ତ୍ତା ମୁଇଁ ବନୁଛେ, ବୁଝଲ କି ନି? ଆଉ ପ୍ରସେସନ ଦିଆହବ, ଦେଖ ବହୁତ ମଜା କରବ। ଆମର ଡେକୋରେସନ ଟିକେ ଏନ୍ତା ଉଣ୍ଡି ଦେମା ଏନ୍ତା। 31 ତାରିଖ ଆମର ପ୍ରସେସନ ଦିଆହବ ଆମର। ଧର, ଧର, ଧର। ଆଉ ପ୍ରଧାନ ଦେଖ ଝୁଲା ମୁନା ଧରିକରି ପତର ତୁଲୁଛନ୍ ଏଇଟା। କେରା କେରା। ହେଲା। ଏହା କହେସନ୍ ସରଗି ପତର ଦନା ବନାମୁ, ଭୋଗ ଦିଆହେବା, ଆଏବା ମାସ 31 ତାରିଖ ଗଣେଶ ପୂଜା ଉପଲକ୍ଷେ। ଏଇଟା ମୋର୍ ସଙ୍ଗୀ ଯାଉଛନ୍, ତାକର ପଛାଡ଼େ ପଛାଡ଼େ ମୁଇଁ ଯାଉଛେଁ। ଏଇଟା ଏଜେନକା ସରଗି ପତର ଡାଲ ଭାଙ୍ଗି କରି ଆନବେ। ମହେଶକେ କୁଦାଲା, କାଣା କୁଦାଲା ହୋ ଏତେବେଲେ? ମହେଶକେ ଏତେବେଲେ ବଢ଼ା କୁଦାଲା, ହେଥିର୍ ପଲେଇ ଆଇଲୁ ଆମେ କୁଦି କୁଦି। ରୁଗଡ଼ା ରୁଗଡ଼ି ଅଛେ କେଁ? ଦେଖି ପାରୁଥିବ ଡାଲ ଭାଙ୍ଗୁଛନ୍ ଇଟା। ଭଲ୍ ଭଲ୍ ଡାଲ ଭାଙ୍ଗ। ମୌସମ ବି ବଢ଼ିଆ କରିଛେ। କେଡ଼େ କେଡ଼େ ଡାଲ ଭାଙ୍ଗି ଦଉଛନ୍, ଦେଖୁଛ ମୋର୍ ସଙ୍ଗୀ। ଏ ସଙ୍ଗୀ ଦେଖ ଇଆଡ଼େ ଟିକେ ଡାଲ ଭାଙ୍ଗିକରି। ଆଉ କେତେ ଭିତରକେ ଯିବ? କୁଦାବା ନାଇଁ ତ ବରହା ଫରହା। ପତର୍ ନି ବୋଇଲି, ଏନ୍ତା ବଡ଼ ବଡ଼ଟା। ଏ ମଝି ଆମେ ସେ ବେଲେ ଯାଇଥିଲା ବେଲେ ପତର୍ କେନ୍ତା ଥିଲା କହିଦେବୁ? ଏଇଠି ପତର୍ ଥିଲା ହୋ। ହେ ସାଇଡ୍ ବି ହେନ୍ତା ଅଛି ପତର୍। ଜୟ ଗଣେଶ ବାବା କି ଜୟ। ପତର୍ ତୁଲି ଆଇଛୁ ଭାଇ। ଆମେ ଦନା ଟିପୁ। ବହୁତ ଖୁସି। ଆମେ ଖଲି ବି ଟିପୁ, ଆମେ ଘିନୁନି। ଯେ ଯେ ପତର୍ ବିକୁଛ, ଖଲି ଦନା ଖାଉଥ, ଆମେ ନି ଘିନୁ। ନି ଘିନୁ। ମୋର୍ ସଙ୍ଗୀର ନୂଆ ଗେଟଅପ୍। ଏଟା ଟିକେ ଥଣ୍ଡା ଥଣ୍ଡା, ଥଣ୍ଡା ଥଣ୍ଡା ଲାଗଲା ବୋଲେ। ବାବା, ଆପଣ ଏଇଟା ପହଲା ଥର ବହି କରି ବସବାର୍ ଲାଗି କେନ୍ତା ଲାଗୁଛି? ପୁରା ବହୁତ ହେପି ଲାଗୁଛି। ହେପି ଲାଗୁଛି? ମାନେ ହେଟା କହେଲେ କହି ନି ହୁଏ। First experience. ମନ ଭିତରର କଥା, ବହୁତ ଖୁସ ଲାଗୁଛେ। କହେଲେ ବି ଏତେ ସନ୍ତୁଷ୍ଟି ନି ମିଲେ। ବୁଝଲ କି ନି? ଓକେ। ଏଟା ଦୁଇ ବସ୍ତା, ଆଉ ଏଟା ଗୁଟେ ବସ୍ତା, ତିନ୍ ବସ୍ତା। ଆଉ 4 ନମ୍ବର ତୁଲବାର କେ ଯାଉ। ଏଟା ଆମର ହତାଶ ବାହାକ। ହତାଶ ବାହାକ କାଁ ବୋଲଛନ୍? ହତାଶ ବାହାକ ନୁ। ମୁଇଁ ସାଇଡ୍ ଆଡ଼େ ମେନ୍ ଜାନି। ଏଟା 4 ନମ୍ବର ବସ୍ତା ତୁଲବାର କେ ଯାଉଛୁ। ଏଟା ଆମେ ପହଞ୍ଚି ଆଇଲୁ 4 ନମ୍ବର ବସ୍ତା ତୁଲବାର। ଭଲ ତ? ଇଟା ସେ ଜାଗା ହେ। ଫେର୍ ଭିତରକେ ଢୁକଲୁ ନ, ଏଛେନ୍ କାଁ ଆମେ? ମୋର୍ ସଙ୍ଗିଆ ଇନେ କାଁ କରୁଛନ୍ ବର୍ଷାତି ପିନ୍ଧିକରି। ଏ ତୁଲ ନାଇଁ, ଡାଲ ଧରିକି ଚାଲ ବାହାରକେ। ଡାଲ ନି ହୋ, ଇଟା ତୁଲ, ଡାଲ ଗଲା ନା। କେନ୍ତି ଗଲା? ବାହାରେ। ବସ୍ତାଟା, ଇ ବ୍ୟାଗଟା ପ୍ରଧାନ ଖୋଜୁଛନ୍। ବ୍ୟାଗଟା ହେନେ ଅଛି। ମୋର୍ ସଙ୍ଗୀର୍ ଗେଟଅପ୍ ଦେଖ, ମୁଡୁ ଗୁଡ ତକ୍ ପୁରା ବର୍ଷାତି ପିନ୍ଧଛନ୍। କାଁ କରବ, ଏଟା ପାଏନ୍ କାଏନ୍ ବର୍ଷୁଛେ ବେଲେ ଟିକେ ଜର୍ ତ ବାନ୍ଧବା ବୋଲେ ଟିକେ ରେନକୋଟ୍ଟା ପିନ୍ଧି ଦେଇଛୁଁ। ପହେଲା ନି ପିନ୍ଧୁତେ, ଥଣ୍ଡା ଥଣ୍ଡା ଲାଗଲା ବୋଲେ ଟିକେ ପିନ୍ଧି ଦେଇଛେଁ ଆଉ। ଓକେ। ଓକେ ପୁରା। ବୁଜା ବୁଜା ଦାଲ୍ ତୁରି ପକାଲେନ ଏଟା। ଦେଖି ପାରୁଥିବେ, ଏତ୍କି ଡାଲ୍ ବୁହିକରି ମୁଇଁ ଯାଉଛେଁ ଏଇଟା ବାହାରକେ। ସବେ ତୁଲବେ ପତର ଯେ। ଏଟା ଭାଙ୍ଗି ସାରିଛନ୍ ଏତ୍କି ଡାଲ୍। ଦେଖି ପାରୁଥିବେ କେତେ ଡାଲ୍ ଧରିକରି ଆଏଲାନ ଏଇଟା ପିଲା। ନେ ରଖ, ଭଲସେ ରଖ। ହଁ, ହେଲା, ତୁଲି ଲାଗିନେ। ଦେଖିପାରୁଥିବେ ମୋର୍ ସଙ୍ଗୀ କେଡ଼େ ବଡ଼ ଡାଲଟେ ଧରିକରି ଆଉଛନ୍, ଆଉ ପୁରା ଝୁଲେ ପତର ଧରିକରି ଆଉଛନ୍ ଏଇଟା। ରଖ। ପତର ତୁଲା ସରଲା, ଏଇଟା ବାହାରଲେ। ବାଇକ୍ ମାନେ ବାହାରିକରି ଗଲାନ। ଆମର ବାଇକ୍ ଅଛି, ଫେର୍ ଯିମୁ ଆମେ ବି। ଆମର ଗାଡ଼ି ଆଇଲେ ଯେନ୍ ବାହାରବା। ଦେଖିପାରୁଥିବେ, ଏଇନେ ପତର ତୁଲୁଥିମୁ ଆମେ, ଆଉ ଏଛେନ୍ ବାହାରୁଛୁଁ ଘର୍।